ନା। ଇଟା? ଇଟା ହଉଛି ମାଛାଡି ନା? ମାଛାଡି ନା? ହଁ, ହଁ। ଆଉ ବଲମ ଯିବାର। ଇ ସିଧା ରାସ୍ତା ଅଛେ ବଲମ ଯିବାର। ସିଧା ରାସ୍ତା। ହଉ, ହଉ, ଠିକ୍ ଅଛେ। ମାସଡିହି ଜାଗାର ନାଁ, ଆଉ ଜାଗାକେ ଆସବାର ଆଗରୁ ନେଟ୍ ପୁରା ଠପ୍। ମ୍ୟାପ୍‌ରେ ଆସୁଥିଲି ଦେଖି ଦେଖି, ଆଉ ଇହାଚିନି ମ୍ୟାପ୍ ବି ଠପ୍। ଇହାଦେ ପଚରାଲି ବବାକେ, ଏଇଟା ହଉଛେ ମାସଡିହି। ତ ଆଗକେ ବଲମ ଅଛେ, ଆଉ ବଲମ ନୁ ଅଛେ ଝରଣା। ତ ଭାୟା ବଲମ ଯୋଉ ପହେଲା ପଚରେ ପଚରେ ଯିବାର୍‌କେ ପଡ଼ବା, କେନ୍ତା ବୋଲେ ଇନୁ ନେଟ୍ ଟୋଟାଲି ନାଇଁନ। ଆଜି ମୋର୍ ଭାଇ ଆସିଛେ, ଆଉ କେନ୍ତା ଲାଗୁଛେ ପଚରେ ପଚରେ ଯିବାର୍‌କେ, ହାଁ? ହଜୁ ନାଇଁ ତ? ନେଟୱାର୍କ ହେବା କି ନାଇଁ? କେନୁ ଆଏସି? ଇ ଜାଗା ନୁ? ନଲକୁଆ ନୁ? ହଉ, ଠିକ୍ ଅଛେ, ଟ୍ରାଏ ମାରୁଛେଁ। ଏଟା କେନ୍ ଗାଁ ଯେ ତ ମୁଇଁ କହି ନାଇଁ ପାରବାର୍, କେନ୍ ଗାଁ ଏଟା? ହୀରାଲଇ। ହୀରାଲଇ। ତ ଇନୁ ଇ ନଲକୁଆକେ ଆସଲେ ଯାକି ନେଟୱାର୍କ ମିଲସି, ଯେନ୍ଟା କି ମତେ ନାଇଁ ମିଲଲା। 2G ଆସୁଛେ, 4G ନାଇଁ ଆସବା। ମ୍ୟାପ୍ ତ ଆସଲା ହିଁ ନାଇଁ। ଠିକ୍ ଅଛେ ଭାଇ, thank you. ବଲମ ଆଗେ ଅଛେ ତ? ହଁ। ତ ହାଇଁ ବଲମକେ ଯୋଉ କହୁଛନ୍ ଭାଇ, ବଲମ ନୁ ନେଟୱାର୍କ ଆସିଯିବା। ଦେଖୁଁ, ବଲମକେ ଗଲା ପରେ କାଣା ହଉଛେ। ସିଧା ସିଧା ଆସ୍ଲୁ ବେଲେ ଆମକୁ ମିଲିଗଲା ଇଟା। ଏଟା ସିଧା ଗଲେ ଅଛେ ଧଲପୁର। ଇ ସାଇଡ୍ ଆସ୍ମା, ରାଇଟ୍ ସାଇଡ୍ ଯେନ୍ଦୁ ଆମେ ଆସ୍ଲୁ, ହେନ୍ଦୁ ଆସ୍ଲେ ସମ୍ବଲପୁର ସିଓର। ଆଉ ଇଟା କାଣା ଇଟା ଅଛେ? ଇଟା ତ ଧଲପୁର। କେନ୍ଦି ଅଛେ? ନାକଟିଦୋଲ ସେ ସାଇଡ୍। ତ ଆମକୁ ସିଧା ସିଧା ଯିବାର ଅଛେ, ହେଲା, ବ୍ୟାକ୍ ସାଇଡ୍ ସିଧା ସିଧା ଯିବାର ଅଛେ, ଆମକୁ ମିଲିଯିବା ବାଲମ। ଆଉ ବାଲମ ମୋର୍ ଭାଇ ବାଲ୍ ସେଟ୍ କରୁଛେ, ଯୋଉ ଭାଇ ବାଲମ ଯୋଉ ବାଲ୍ ହେତେ ସେଟ୍ କର ଯୋଉ। ଏଇ ବାଲମ ଆଉ କେତେ ଦୂର? ହଁ, କେତେ ଦୂର ଆଉ? ଆଉ ପାଖେ ଅଛେ କେଁ? 7 କିଲୋମିଟର। ଆଚ୍ଛା, 10। ଆଚ୍ଛା, ହେନୁ ସେ କୁଲାଡେରା ଝରଣା ପାଖେ ଅଛେ ନା? ହଁ। ଆଚ୍ଛା, ହଉ, ଠିକ୍ ଅଛେ। ବଲମ, ବଲମ ତ ପଲେଇ ଆଏଲା ଏଇଟା। ଆଉ ଆଜି ଲାଗୁଛେ ବଲମର ବଜାର ଏ। ରାସ୍ତା ତ ନେଟ୍ ତ ଏୟାରଟେଲ୍ ନେଟ୍ ଇନୁ ଆସବାର୍ ନାଇଁ କହୁଛନ୍, ଜିଓ ନେଟ୍ ଆସବା। ଆଗେ ପଚରେ ଦେଖୁ। ତ ଦାଦା, ଆଗେ ରାସ୍ତା କେନ୍ଦି ଅଛେ? ରାସ୍ତା କୁଲାଡେରା ଯିବାର୍ ଲାଗି? ଇ ସାଇଡ୍ ରେ। ସିଧା ଗଲେ ବାଇକ୍ ଯିବାର ରାସ୍ତା ଅଛେ ତ? ବାଇକ୍ ଯିବାର ଅଛି। ଆଚ୍ଛା, କେତେ କିଲୋମିଟର ହେଇଯିବା? 7 କିଲୋମିଟର। 7 କିଲୋମିଟର। ଆଉ ଆଜି କାଣା ବଲମର ବଜାର ଆଜ୍ଞା? ହଁ, ଆଜି ବଜାର ଥିଲା। ଆଜି ବଜାର ଥିଲା। ଆଚ୍ଛା, ଠିକ୍ ଅଛେ ଦା। Thank you. Bike ପଲେଇ ଯିବା ନା? ହଁ, ବାଇକ୍ ପଲେଇ ଯିବା। ଠିକ୍ ଅଛେ ଦା, ଆସୁଛେ। ଚାଲ ଭାଇ, ବାଇକ୍ ତ ଯିବା କହୁଛନ୍, ଦେଖୁଁ ଆଗକେ କାଣା ହଉଛେ। ଆଉ ଦାଦା ଦେଖି ଦେଖି ହସୁଛନ୍। କେନ୍ତା ଅଛ ଦା? ଦାଇ, କୁଲାଡେରା ଝରଣା କେତେ ଦୂର? ଅଛି। 6.5 କିଲୋମିଟର ହେଇଯିବା। ହାଁ? ହଉ, ଠିକ୍ ଅଛେ, ଯୋ। ରାସ୍ତା ଠିକ୍ ଅଛେ ତ ଯିବାର୍ ଲାଗି? ଠିକ୍ ଅଛେ ଦାଦା, thank you. Actual ଗୁଟେ ପଏଣ୍ଟ ଆସି ନା, ଆକ୍ଚୁଆଲ ଆଡଭେଞ୍ଚର ଯେନ୍ ଷ୍ଟାର୍ଟ ହେଇଯାଏସି, ଏଟା ସେ ପଏଣ୍ଟ ପଲେଇ ଆସଲା ନା। ଆଉ ଇହାଚିନି ଆମେ ଖାଲି ଜଙ୍ଗଲ ରାସ୍ତା ଦେଇ ଯାଉଛୁ। ଭାଇ, କେନ୍ତା ଲାଗୁଛେ? ଏକ ନମ୍ବର। ଏକ ନମ୍ବର ଲାଗୁଛେ। ନେଟୱାର୍କ ଫେଟୱାର୍କ କିଛି ଆସବାର ନାଇଁ, ପଛରେ ପଛରେ ଆସିଗଲୁନ। ଆଉ 6 କିଲୋମିଟର ଆଉ ଅଛେ କହୁଛନ୍। ଦାଦା କହିଥିଲେ ଆମକୁ ନାଲାଟେ ପଡ଼ବା, ଆଉ ସେ ନାଲାଟା ବୋଧେ ଆସିଗଲାନ। ଆଉ କେତେ ରାସ୍ତା ଅଛି, ମୋର୍ ଭାଇ କଟୁଛେ ତାନେ, କେତେ ଗାଢ଼ା ଅଛେ ଯେ। ଆଉ ଜଙ୍ଗଲ ଦେଖବ କେଁ ଭାଇ, ମୁଇଁ ମୋର୍ ଗାଁର ଜଙ୍ଗଲକେ ଏତେ ବୁଲି ନାଇଁ ଆସି, ଭିଡିଓ ବନାବା ଚକ୍କରରେ ଏତେ ଜଙ୍ଗଲ ବୁଲୁଛେ ମୁଇଁ। ବହୁତ ଭଲ ଲାଗୁଛେ। ଖାଲି ବାଇ ଚାନ୍ସ ହାତୀ, ଭାଲୁ, ବାଘ କିଛି ନା ଆସିଛନ୍, ନାହେଲେ ବାକି ସବୁ ଇନୁ ଠିକ୍ ଅଛେ। ତ ଦା, କେତେ ପାଏନ୍ ଅଛେ ଇନୁ? ପାନି ତ ହେଜି ତ ଦେଖଲେ ଆଜ୍ଞା ମାନେ, ହଉଛି ଏଇଟା। ବେଲେ ଚାଲି ଚାଲି ପାର୍ ହେଇଯିବେ ବା ନା? ହଁ। ଆଗକେ ଆଉ ପାଏନ୍ ନାଇଁ ନ ତ? ପାନି ଅଛି ଯେ କମ୍ କମ୍ ଟିକେ ଟିକେ। ବାଇକ୍ ଯିବା ସେଥିରେ? ହଁ। ଆଚ୍ଛା, ହଉ, ଠିକ୍ ଅଛେ। ତ ଇହାଚିନି ଆମକୁ ପାର୍ କରବାର ଅଛେ, ଠିକ୍ ଅଛେ? ଭିତରେ କେତେ ରାସ୍ତା ଅଛେ, ଆଉ ଏଇଟା ସିଧା ସିଧା ବସ୍ ଜଙ୍ଗଲ ଜଙ୍ଗଲ ଯାଉଛନ୍। ଭାଇ, ଝରଣାରେ ପାଏନ୍ ଆସୁଥାଉ ନା ଆସୁଥାଉ, ଇ ଜାଗା ଜଙ୍ଗଲ ଦେଖିକି ତ ଦିଲ୍ ଖୁସି ହେଇଗଲାନ। ଆମର ଭାଇ, ବାଇକ୍ ଆସୁଛେ କି ନାଇଁ, କେନ୍ତା? ଆଉଛେ। ଆଉଛେ ନା? ଆସୁଛେ। ଏକ ନମ୍ବର ଗିୟରରେ ବାଇକ୍ ଆସି ଯାଉଛେ, ଯେନ୍ତା ସେନ୍ତା କରି। ଆଉ ତିନି ଚାରିଟା ତ ନଲିଆ ଡେଗି ସାରିଲୁନ, ଆଗକେ ଆଉ କେତେଟା ନଲିଆ ଅଛେ କି ନାଇଁ ଯେ କିଏ ଜାନେ। ଆଗକେ ଗଲା ପରେ ଜଣା ପଡବା, ତ ଜଲଦି ଆଗକେ ଯାଉ। ଇହାଁ ତ ମତେ ବି ଟିକେ ଟିକେ ଡର ଲାଗି ବସଲାନ। ଯେତେ ଜଙ୍ଗଲ ଭିତରକେ ଆସିଗଲୁନି, ଦେଖ ପୁରା ଜଙ୍ଗଲ ହିଁ ଜଙ୍ଗଲ, ଲେକିନ୍ ରାସ୍ତା ଇନୁ ଠିକ୍ ଅଛେ, ବାଇକ୍ ଯାଉଛେ। ଆଉ କେତେ ଦୂର? ମୋର୍ ଭାଇ ବାଇକ୍ ଧରିକି ଆଗକେ ପଲେଇଛେ। I Hope ମୁଇଁ ଠିକ୍ ରାସ୍ତାରେ ଯାଉଛେ। କେନ୍ତା ବେଲେ ଯଦି ଇଟା ଠିକ୍ ରାସ୍ତା ନାଇଁ ତ ମାନେ ଫସି ଯିମା। ଆଚ୍ଛା, ଇନୁ କୁଲାଡେରା ସେ ଝରଣାଟା କେତେ ଦୂର ଆଉ? ପାଖେ ଅଛେ ତ? ସେ ଜଙ୍ଗଲରେ ବାଘ ବୁଘି ଅଛନ୍ କି ନାଇଁ? ଆଚ୍ଛା, ଖାଲି ହାତୀ ଅଛନ୍ ତ, ବାଘ ବୁଘି ନାଇଁ ନ? ଆଚ୍ଛା, ହଉ, ଠିକ୍ ଅଛେ, ଧନ୍ୟବାଦ। ଓଃ, ଯଦି ବାଇକ୍ ରାଇଡର ନା, କସମ ସେ ଇ ଜାଗା ଆସଲେ ନା କେବେ ଭୁଲି ନାଇଁ ପାର। ଲାଷ୍ଟ ଟାଇମ୍ ତ ନାଇଁ, ଭୀମା ମନ୍ଦିର ଯେତେବେଳେ ଯାଇଥିଲି, କେତେଟା ବାଇକର୍ସ ଦାଦା ମାନେ ଥିଲେ। ଇ ଜାଗାକେ ଯଦି ଆଉଛ ତୁମେ ରାଇଡର, ଇ ଜାଗାକେ ଆସ, କେବେ ଭୁଲି ନାଇଁ ପାର। କାଏଁ ବାଇକ୍ ଆସବାର୍ ଲାଗି ପୁରା ପ୍ରପର ସୁବିଧା ଅଛେ, ପୁରା ବାଇକ୍ ପୁରା ମସ୍ତ ଆସବା। ଆଉ ଭୀମା ମଣ୍ଡଲି ତ ରାସ୍ତା ବି ନାଇଁ ଥାଇ। ଉଫ୍। ଆଜି ମୋର୍ ଭାଇ ଗୁଟେ ଡେଞ୍ଜର ଜିନିଷ ଦେଖଲା ନା, ଆଉ ପୁରା ଦେଖଉଛେ ତମକୁ ମାନକୁ। ଏଟା ହଉଛେ ହାତୀ ମାନକର୍, ତାମାନେ ଏଇ ରାସ୍ତା ଦୁ ପାର୍ ହେଇଛନ୍, ଏଇ ରାସ୍ତା ଦୁଇଟା ଯାଇଛନ୍। କେତେ ଦିନରଟା ଏଇଟା ସୁରବାବୁ? 3-4 ଦିନ ହେଇଯିବା ଏଇଟା କହୁଛେ ମୋର୍ ଭାଇ। ଗୋଟେ ରେଞ୍ଜ ଅଫିସକେ ପଲେଇ ଆଇଛୁ, ମାନେ କୁଲାଡେରା ଲେଖା ହେଇଛେ, ଲାଗୁଛେ ଆମର। ତାରପରେ ଏଇଟା ରାସ୍ତା ସିଧା ସିଧା ଯମା ବେଲେ କୁଲାଡେରା ବୋଧେ ଆସିଗଲାନ ଆମେ। ମୋର୍ ଭାଇ କହୁଛେ ଆସଲାନ, ତ ଦେଖୁନ୍ କାଣା ଅଛେ। କାଣା, ଆଗେ ଝରନା ପହଞ୍ଚିଲାନ କି ନୁହେ? ହଁ, ଆମେ ପହଞ୍ଚି ଗଲାନ। ଝରନା ବହୁତ ବଢ଼ିଆ ପଡୁଛେ। ଦେଖମ। କେନ୍ ସାଇଡ୍ ଅଛେ? ଏ ଡେବ୍ରି ରାଇଟ୍ ସାଇଡ୍ ଅଛେ। ହଉ, ଠିକ୍ ଅଛେ। ଜଙ୍ଗଲେ ଜଙ୍ଗଲେ 6 କିଲୋମିଟର ଆସଲା ପରେ ଯାଇକି ଦର୍ଶନ ମିଲିଛେ। ଇ ଜାଗାକେ ମୁଇଁ ଭିଡିଓରେ ଦେଖୁଥିଲି, ଆଜି ମୁଇଁ ସେ ଜାଗାରେ ଅଛେ। ମତେ ଲାଗୁଥିଲା ପାଏନ୍ କମ୍ ଆସୁଥିବା, ଆଉ ପାଏନ୍ କମ୍ ହିଁ ଆସୁଛେ। ଆଉ ଯେତେବେଲେ ବେଶୀ ପାଏନ୍ ଆସୁଥିବା, କେନ୍ତା ଦିଶୁଥିବା, ଇମାଜିନ୍ କର। ଆମେ ଇହାଚିନି ଉପର ଦିକରି ସେ ଉପରକେ ଯିବାର ଅଛେ, ଆଉ ସେ ଉପରୁ ଭ୍ୟୁଜ୍ ଦେଖବାର ଅଛେ କେନ୍ତା ଅଛେ ଯେ। ଗାଧମି ବୋଲୁଛେ, ଦେଖୁଛେ କେନ୍ତା ସବୁ। ପାନି ତ କେତେ ଅଛେ କେତେ ନା କିଛି ଆଇଡିଆ ନାଇଁନ। ପାନି ବି ଖରାପ ଅଛେ ଲେଖାନ୍ ଲାଗୁଛେ, ଗାଧମି କି ନାଇଁ ଡାଉଟ୍ ହେ। ଲେକିନ୍ ଫିର୍ ବି ଦେଖୁଁ, ପହଲା ଉପରକେ ଯାଉଁ। ଇଟା ଆମେ ଟପ୍ କେ ପଲେଇ ଆଇଲୁନ ଝରଣାର। ସ୍ଲିପ୍ ହେବା ଦେଖିକିରି। ଝରଣା ପାନି ଥଣ୍ଡା ଅଛେ ବେ। ଏଇ ଜଙ୍ଗଲ ସିଧା କରି ଆସୁଛେ। ଆଉ ଏଇ ରାସ୍ତା ଦୁ ହେଇକରି ତଲକେ ଏଟା ପୁରା ବୋହି ହେଇଛେ। ଆଉ ଝରଣାଟା ପୁରା ଜଙ୍ଗଲର ପୁରା ଟିପି ସାଇଡ୍ ରେ ଅଛେ, ପୁରା ଉପରେ। 6 କିଲୋମିଟର ଉପରକେ ଆସବାର୍କେ ପଡ଼ବା ତମକୁ ମାନକୁ। ଆଉ ଲାଗୁଛେ ଇନକେ ସବୁ ଆଡ଼ର ଜୀବଜନ୍ତୁ ଜଙ୍ଗଲର ଯାହା ଅଛନ୍ ଇନକେ ପାଏନ୍ ପିଇ ଆଏସନ୍। ଇନୁ ବି ଅଛେ, ମୁଇଁ ଦେଖେଇ ଦଉଛେଁ। ଇଟା ସେ ମସ୍ତ ଜାଗା, ଫ୍ରି, ମସ୍ତ ଲାଗୁଛେ। ଆଉ ସାଙ୍ଗମାନଙ୍କ ସାଙ୍ଗେ ଯଦି ପିକନିକ୍ ଲାଗି ଆସୁଛ, ବହୁତ ହି ମସ୍ତ ଜାଗା। A1 picture ମାନେ ନବ ଇନୁ। ତ ଠିକ୍ ଅଛେ, ଯୋଉ ତଲଦି ଯିମା। ତ ଫାଇନାଲି ଭାଇ, ଯାକେ ଆସିକି କେନ୍ତା ଲାଗୁଛେ? ମସ୍ତ ଲାଗଲା। ଯେତେ ବି ହଇରାଣ ହେଇକିରି ଆସ୍ଲୁ, ଇନକି ଆସ୍ଲା ପରେ ସବୁ ଦୁଃଖ ଦୂର ହେଇଗଲା। ସବୁ ଦୂର ହେଇଗଲା। ଗୁଡ୍। ତ ଝରନା ମତେ ଲାଗୁଛେ ଏଥିର୍ ଲାଗି କୁଲାଡେ ଆଇଛେ, ତାର ସେପ୍ ହିଁ କୁଲା ଟାଇପର ଅଛେ। ଏନ୍ତା ହେଇକିରି ମଝାରେ ଖାଲ ହେଇକିରି ସିଧା ପୁରା ଉତରି ଆଇଛେ। ଆଉ ଏଟା ଟ୍ରାଭେଲ ପ୍ଲେସ୍, ତାମାନେ ସମ୍ବଲପୁର ଟ୍ରାଭେଲ ପ୍ଲେସ୍ ଯେତେବେଲେ ମୁଇଁ ଚେକ୍ କରୁଥିଲି, ଇ ଜାଗା ନାଇଁ ଆସୁଥାଇ, କାଉଣ୍ଟରେ ନାଇଁ ଆସୁଥାଇ। ତ ନାଟିଦୋଲ ଟ୍ରାଭେଲ ପ୍ଲେସ୍ ଯେତେବେଲେ ମାଇଲି, ତ ସେତେବେଲେ ଏଇଟା ଆସଲା। ଆଉ ସେତେବେଲେ ଜାନଲି ଯେ ଗୋଟେ ଝରନା ବି ଅଛେ, ନାହେଲେ ତ ମୁଇଁ ଖାଲି ଦେଓଝରନ ଭାବୁଥିଲି। ଝରନାଟା ନାଟିଦୋଲର ବାଲମ ଗାଁରେ ଅଛେ। ଆଉ ବାଲମକେ ପହଞ୍ଚିଲା ପରେ, ବାଲମ କି ବଲମ, ବଲମ ବୋଧେ, ବଲମ ଗାଁରେ ଅଛେ। ଆଉ ବଲମ ନୁ ପହଞ୍ଚିଲା ପରେ ଲେଫ୍ଟ ସାଇଡ୍ ରାସ୍ତା ଯାଇଛେ, ସିଧା ସିଧା ତମକୁ ଆସବାର ଅଛେ, ଆଉ କାଁ ଇଆଡ଼୍ ସିଆଡ଼୍ ହେବାର୍ ନାଇଁନ। ଆସଲା ପରେ ଜଙ୍ଗଲ ରାସ୍ତା ଦୁଗରି ପୁରା 6 କିଲୋମିଟର ପାଖାପାଖି ତମକୁ ଆସବାର ଅଛେ, ଆଉ ଆସଲା ପରେ ପହଞ୍ଚି ଯିବ ଏନ୍କେ। ଭିଡିଓ ତ ଖତମ ହେଇଗଲା। ଆଉ ଏଇଟା ଦୁଇ ଭାଇ ଘରକେ ଯାଉଛୁଁ, ଗାଧି ଦେଲୁ, ଭୋକ୍ ବହୁତ ଜୋର କରୁଛେ। ଇନୁ କାଏଁ ଦେବୀ ଗୁଡ଼ିଙ୍କର ମନ୍ଦିରଟି ଅଛେ, ଏଇଟା ଗୋଟେ ଦେଖିଦିଅ, ମୁଇଁ ନାଇଁ ଦେଖେ। ନମସ୍କାର ସାର୍। ଆଉ ପହଲା ତ ବଲମ କି ବାଲମ ଯେ ହେନୁ ଖାଇମୁ ପହଲା। ଭାଇ, ଭୋକ୍ ବହୁତ ଜୋର ଗଲାନ ନା? ହଁ, ଭୋକ୍ ବହୁତ ଜୋର ଲାଗଲା। ତ ଠିକ୍ ଅଛେ, ବାଏ। ବାଏ, ଟାଟା। ଆଉ ଆମର୍ ଭିଡିଓକେ ଦେଖୁ ତ କାଣା କହେମି, ଫେର୍ ନେକ୍ସଟ ଭିଡିଓରେ ଭେଟ୍ ପଡ଼ମା ବହୁତ ଜଲ୍ଦି। ଆଉ ତବ ତକ୍ ଜଙ୍ଗଲ ଦେଖ ଭାଇ, ଜଙ୍ଗଲ, ଜଙ୍ଗଲ। ଠିକ୍ ଅଛେ, ଟାଟା।